ହେଲୋ ଗାଇସ୍, ମତେ ଫେର୍ ଥରେ ଆସବାର୍ କେ ପଡଲା ପଦମପୁର। ପଦମପୁର କେ କେଁ ହେଲା ଯେ ଆସିଛ ଫେର୍ ଥରେ ବୋଲଛ ତ? ଆମର୍ ଓଜନ କଟାଟା ନସି ଥିସି ବେଲେ ଆମେ ଇଟା ସଜେଇ ଥିସୁଁ ରାଜା ଇଲେକ୍ଟ୍ରିକାଲ୍ସ ନିକେ। ଦେଖି ପାରୁଥିବ ଓଜନ କଟାଟା କେନ୍ତା ଖୁଲା ହେଇଛେ ଯେ। ଓଜନ କଟାଟା ଦେଖିକରି ତ ମୋର୍ ମୁଡ୍ କାମ୍ ନି କରିଥାଏ, କେନ୍ ଆଡ଼େ କେନ୍ ତାର୍ ଯୁଡ଼ାବାର୍ ଅଛେ ଯେ। ତମେ ଭାବୁଥିବ ସଜେଇଛ କି ସାଜେଇଛ ବୋଲି। ଆମେ ସଜେଇ ଆସିଛୁଁ, ବାକି ରାଜା ଇଲେକ୍ଟ୍ରିକାଲ୍ସର ପିଲାମାନେ ନାଇନ ବେଲେ କହେସନ୍, ତମେ ଖୁଲୁ ତ ମୁଇଁ ଦେଖିଦେମି ବୋଲସନ୍। ମୁଇଁ ଏନ୍ତା ସୁଇଚ୍ ମାରସି କି ବଲ୍ବ ଜଲସି କି ତ ଚଲିଗଲା ନ ବୋଲସି, ହେଲେ ବ୍ୟାଟେରୀ ଗୁଟେ ଲାଗ୍ବା ବୋଲସନ୍। ହେନୁ ଏନ୍ତା କ୍ୟୁଟ୍ ଛୁଆଟେ ଥିସି, ଦେଖିକରି ତ ଖୁସ୍ ଲାଗିଯାଏସି ପୁରା। ହେନୁ ଭିଡ଼ିଓ ଆସି ମୋର୍ ଗୁଟେ ଫଲୋଅର୍ସଟେ, ତୁମର୍ କମ୍ପ୍ୟୁଟର କଟା କାଣା ହେଲା ବୋଲୁଥିବ, ପିଲାମାନେ ଆସ୍ଲେନି ଠିକ୍ ହେବା ବୋଲସନ୍। ହେଥିର୍ ଲାଗି ପଲେଇ ଆସ୍ଛୁ ଆମେ ରୁକ୍ମିଣୀ ହୋଟେଲ ନିକେ। ଭିତରକେ ଯଉନ୍ ସେ ଯୋଗେନ୍ଦ୍ର ଦା କହେସନ୍ କାଣା ଖାଇବୁ ବୋଲି, ବେଲେ ମୋର୍ ଲାଗି ସିଙ୍ଗଡ଼ା ଅର୍ଡର କରିଦେସି ମୁଇଁ। ସିଙ୍ଗଡ଼ା ଖାଇକରି ପଲେଇ ଆଏସୁ ଆମେ ଗୁଟେ ଜାଗାକେ ସାର୍ ନେବାର୍ ଲାଗି। ସାର୍ ଦୁକାନକେ ପହଞ୍ଚିସୁ କି କହେସନ୍ ସାର୍ ନାଇନ ବୋଲି, ହେଥିର୍ ଲାଗି ପଲେଇ ଆଏସୁ ଆମେ ସିଧା ମହୁଲପାଲି ନିକେ। ମହୁଲପାଲିକେ ଯେନ୍ତା ପହଞ୍ଚିସୁଁ ପଲେଇ ଆଏସୁ ଦୁକାନ ନିକେ, ହେଲେ କାଁ କରବ, ଇନୁ ଗଲେ ନାଇନ ବୋଲସନ୍ ସାର୍, ବେଲେ ଏନ୍ତା ପାରାକୁଇଟ୍ ଧରିକରି ପଲେଇ ଆଏସୁ ଆମେ ସିଧା କନସିଆଁ। କନସିଆଁକେ ପହଞ୍ଚିସୁଁ, ସାର୍ ଅଛେ କେଁ ବୋଲସୁଁ, ଯାହା ହଉ ମିଲି ଯାଏସି ଇଠାନେ ସାର୍। ପଏସା ପୁସି ଦେଇଦେସୁଁ ଆଉ ପଲେଇ ଆଏସୁଁ ଆମେ ସିଧା ଘରକେ। ଭିଡ଼ିଓ ଯଦି ଭଲ୍ ଲାଗଲା ଫଲୋ ଟେ କରିନେବ।